ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜିର ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ହେଇଗଲାନ ଗୁରୁବାରର 3 ନମ୍ବର ପାଲି, ମାର୍ଗଶିର ମାସର ମାଣବସା ଗୁରୁବାର ଯେନ୍। ତ ଇ ବର୍ଷର କିନି ପହେଲା ପୂଜା ମୁଇଁ ଆଜି କରୁଛେଁ 3 ନମ୍ବର ପାଲିରେ। ଆଉ ଫାର୍ଷ୍ଟ ଦୁଇ ପାଲି ନି କରିନ, କାଏଁଥିର୍ ଲାଗି ନି କରି ସେଟା ମୁଇଁ ଆଗ୍‌କେ ଆପଣମାନଙ୍କୁ ବତାମି, ବ୍ଲଗ୍‌ରେ କଣ୍ଟିନ୍ୟୁ ଥଉନ୍, ଜାନିପାରବେ। ଆଉ ଝୁଟି ବି ନି କାଟି, ଦେଖୁନ୍ ହେନ୍ତା ପୂଜା କରିଦଉଛେଁ। ତ ଚାଲୁନ୍, ବ୍ଲଗ୍ କଣ୍ଟିନ୍ୟୁ କର୍ମା। ତ ଇଟା ପହେଲା ବାହାରେ ଏକା ପୂଜା କଲି, ବେଲେ ଘରର୍ ପୂଜାଟା କିନି ଫାର୍ଷ୍ଟ ଯେନ୍ ଅଲଗା ମହାପୁରୁ ମାନେ ରଖିଛେଁ, ସେଟା ପୂଜା କରି ସାରିଥିଲିନ। ଆଉ ତାରପରେ ଇଟା ଲକ୍ଷ୍ମୀ ବସାବାର ଆଗରୁ କିନି ପହେଲା ବାହାରେ କରସୁଁ, ଆଉ ତାରପରେ ଘରେ କରସୁଁ ଆମେ। ବେଲେ ଇଟା ଘରେ ସବୁ ସଜ୍ କରି ରଖିଦେଇଥିଲିନ, ଆଉ ବାହାରେ ଗଲି, କଲସ୍ ବସେଇଦେଲି, ଆଉ ଲକ୍ଷ୍ମୀ ମା'କେ ହେଟା ବରଣ କରି କରି ଘରକେ ଆନସନ୍। ତ ମୁଇଁ ବି ହେନ୍ତା କରସି। ତ ହେନ ପୂଜା ପୂଜି କଲି, ଆରୁ ମା ଲକ୍ଷ୍ମୀକେ ଆବାହନ କଲି, ଆଉ ଇଟା ଘରେ ଆସିକରି ତାପରେ ପୂଜା କରୁଛେଁ। ତ ଦେଖୁନ୍, ଆଉ ଲକ୍ଷ୍ମୀ ପୂଜା କଲେ କିନି ସବୁଆଡ଼େ ପୂଜା କରବାର୍ କଥା, ସବୁ ଘରର୍ ବାଟ୍ ମୁହଁ ମାନଙ୍କୁ, ତାପରେ କିଚେନ୍‌ରେ ଚୁଲ୍ହା ପୂଜା ସବୁ ସବୁ କରବାର୍ କଥା। ବାକି କିନି ଇଥର କିନି ମୁଇଁ ହେତ୍କି ପୂଜା ପୂଜି କିଛି ନି କରିନ, ଖାଲି ଜଷ୍ଟ ବାହାରେ ହେଟା କଲସ୍‌ଟା ବସେଇଦେଲି, ପୂଜା କରିଦେଲି ବାଟ୍ ମୁହେଁ। ଆଉ ତାରପରେ ଇଟା ଲକ୍ଷ୍ମୀ ମା'ଙ୍କୁ, ସେ ଗୁଆ ରଖିଛେଁ ଯେନ୍, ଧୁଇ ଧୁଆ କରି ହଲ୍ଦି ପାଏନ୍‌ଥି, ତାପରେ ଏଇଟା ବସେଇ ଦଉଛେଁ ଦେଖୁନ୍, ମାଣରେ ଚାଉଲ୍ ଦେଇକରି। ତ ଏନ୍ତା କରି ପୂଜା କରିଦେଇଛେଁ ଇଥର। ନର୍ମାଲ୍ ଖାଲି କଲସ୍ ଗୁଟେ ବସେଇଦେଲି ଆଉ ବେଶୀ କିଛି ନି କରିପାରିନ ନା, ଲକ୍ଷ୍ମୀ ପୂଜାରେ ବହୁତ କାମ୍ ଲାଗ୍‌ସି। ତ ହେତ୍କି ତ ନି କରିପାରି, ଯେତ୍କି ପାରଲି ହେତ୍କି କରିଛେଁ। କାଏଁ ହେଲା କି ମୋର୍ ଦିହି ଭଲ୍ ନାଇଁନ, ତ ତଲେ ଉଠ୍ ବସ୍ ଉଠ୍ ବସ୍ ହେଇକରି ମୁଇଁ କରି ନି ପାରବା। ବହୁତ କଷ୍ଟରେ ଉଠୁଛେଁ ବସୁଛେଁ ବେଲେ କିନି ହେଥିର୍ ଲାଗିନ, ଆଉ 25 ଥର ଉଠ୍ ବସ୍ ହେଲେ ଫେର୍ ଅଣ୍ଟା ଦରଜ୍ ହେବା, ହେଥିର୍ ଲାଗି ନି କରି। ଆଉ ଇଟା ଠିଆଡ଼େ ଠିଆଡ଼େ କରିଦଉଛେଁ ପୂଜା ଦେଖୁନ୍, ନହେଲେ ଅଲଗା ବର୍ଷମାନଙ୍କୁ କିନି ମୁଇଁ ତଲେ ଏକା ବସାସିନ ଆଉ ଭଲ୍ କରି ପୂଜା କରସି। ବାକି ଇଥର ଯେତ୍କି ପାରଲି ଭଲ୍ କରି ଟିକେ ରଚେ କରିଛେଁ। ଆଉ ମହାପୁରୁ ଜାନୁଛନ୍ ନ ଦିହି ଅସୁବିଧା ଅଛେ, କାଁ କର୍ମା କହୁନ୍। ତ ହେନ୍ତା ବୋଲିକରି ନ ଇଟା, ଆଉ ଯଦି ନି ମାନିକରି ଯଦି କରିଦେମି ବେଶୀ କିଛି ବେଲେ ପ୍ରୋବ୍ଲେମ୍ ହେଇଯିବା, ବେଲେ ଫେର୍ ଅସୁବିଧା ହେ। ଆଗରୁ ତ ଦେଖୁନ୍ ବହୁତ କଷ୍ଟ ପାଉଥିଲି, ଇଟା ଯେନ୍ ଅଣ୍ଟା ଦରଜ ହଉଥିଲା, ତ ହେଥିର୍ ଲାଗି ଇଟା ଟିକେ ହଜବେଣ୍ଡ ମନା କରୁଛନ୍, କାମ୍ ଧନ୍ଦା ବେଶୀ ନି କରନ ବୋଲିକରି। ତ ଯେତ୍କି ପାରବ ହେତ୍କି କର, ନାହେଲେ ନାଇଁ କର ବୋଲୁଥିଲେ। ତ ହେଟା କରିଦେଇଛେଁ ଟିକେ ରଚେ। ଆଉ ମାର୍ଗଶିର ମାସର ଗୁରୁବାର ଯଦି ଘରମାନଙ୍କୁ ସମସ୍ତେ କରୁଥିବେ ଆଉ ମୁଇଁ ନାଇଁ କଲେ ଭଲ୍ ନି ଲାଗେ। ପହେଲା ପାଲି ବି କରମି ବୋଲୁଥିଲି, ବାକି ନି ପାରଲି ବୋଲିକରି ନି କଲି। ତ ହେନ୍ତା କଥା ଏ। ତ ଚାଲୁନ୍, ଦୁଇ ପାଲି ତ ନି କରି, 3 ନମ୍ବର ପାଲି କରୁଁ। ଆଉ 4 ନମ୍ବର ପାଲି ଦେଖମା କାଣା ହେବା କାଣା ନାଇଁ ଯେ, ନି କରିପାରେନ ବୋଲି ଲାଗୁଛେ ମତେ ତ 4 ନମ୍ବର ପାଲି ବି। ତ ଇଟା ମୋର୍ ଫାର୍ଷ୍ଟ ଆଉ ଲାଷ୍ଟ ଏ ବୋଧେ। ତ ଚାଲୁନ୍, କାଣା କେନ୍ତା କରୁଛେଁ ଦେଖୁନ୍, ବ୍ଲଗ୍‌ରେ କଣ୍ଟିନ୍ୟୁ ଥଉନ୍। କାଣା କାଣା ଭୋଗ ବନାମି ସେଟା ବି ସେୟାର କରମି। ବେଶୀ କିଛି ନି ବନେନ, ଯାହା ବି ବନାମି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ଦେଖୁନ୍, ଫୁଲ୍ ଚନ୍ଦନ ସବୁ ଲଗେଇ ଲୁଗା ସାରିଲା ପରେ କିନି ଇଟା ଲଟାକେ ଗନି ଦଉଥିଲି, ଆଉ 10ଟା ଲଟା ଚଢ଼ାସନ୍ କିନି, ବେଲେ ହେଟା ଗନି ଗୁନା କରି ଚଢ଼େଇ ଦେଲି। ଆଉ ପାଏନ୍ ପୁନା ଛଡ଼େଇ ଦେମି ଫଲ୍ ମୂଲ୍ ଥି। ତ ଏନ୍ତା ଥିଲା ମୋର୍ ଗୁରୁବାର ପୂଜା, ହେଟା ଗୁରସ୍ ଟିକେ ରୁକି ଦଉଛେଁ। ତ ଚାଲୁନ୍, ଆପଣମାନେ ବ୍ଲଗ୍ କଣ୍ଟିନ୍ୟୁ କରୁନ୍, ଫେର୍ ପଛେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦେଖୁନ୍, ମୋର୍ ପୂଜା ପୂଜି ସରିଗଲା, ଆଉ ମୋର୍ ମହାପୁରୁ ଥାକ୍‌ଟା ଦେଖୁନ୍ ପୁରା କଲା ହେଇଗଲାନ ଦୀପ ଜଲେଇ ଜଲେଇ। ଆଉ ଆଉ ମୁଇଁ କପଡ଼ାରେ ପୁଛି ବି ଦେସି, ବାକି ଫେର୍ ବି କଲା ହେଇଯାଉଛେ, କାଁ କରବା କହୁନ୍। ଇଟାକେ କଲର୍ ଘସଲେ ଯାଇକିରି, ବେଲେ ଚୁନ୍ ଘସଲେ ଯାଇକିରି ସଫା ହେବା। ଆଉ ବର୍ଷେ ହେଲାନ ରହେଲୁନ ଇନ ବେଲେ କଲା ବାଧ୍ୟ ଏକା ହେବା, ଦୀପ ଡେଲି ଜଲଉଛେଁ ବେଲେ ହେଥିର୍ ଲାଗିନ। ତ ଘରର୍ ପୂଜାଟା ସରିଗଲା, ଲକ୍ଷ୍ମୀ ବି ବସେଇଦେଲି। ଆଉ ତାର୍ ପରେ ଇଟା ଦେଖୁନ୍, ମୋର୍ ନାରାୟଣକେ ପୂଜା କରିଦଉଛେଁ। ବେଲେ ଗୁରୁବାର ଦିନ କିନି, କାହାର ଆଡ଼େ କେନ୍ତା କରସନ୍ କାଣା ମୁଇଁ ତ ନାଇଁ ଜାନି, ବାକି ଆମର୍ ଘରେ, ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ ପ୍ରାୟ ସମସ୍ତଙ୍କର୍ ଘରେ ଏନ୍ତା କରସନ୍। ତ କିଏ କିଏ କେନ୍ତା କରୁଛନ୍ କିଏ ଜାନୁ, ବାକି ମୁଇଁ କରସିଁ ସବୁ ଗୁରୁବାର ଏନ୍ତା ଗୋଡ଼ ଧୁଇସି ହଜବେଣ୍ଡଙ୍କର। ଆଉ ତ ଏଇଟା ବଡ଼ା କଷ୍ଟେ ତଲେ ବସିକି ଟିକେ ଗୋଡ଼ ଧୁଇଲି। ହଜବେଣ୍ଡ ନି ଲୁହ, ନି ଜୁହାର କରନ ବୋଲୁଥିଲେ ଆର୍ କହୁଥିଲେ, ତ ଫେର୍ ବି ଟିକେ ହେଟା କରି ପକାଲି। ଆଉ ତାର୍ ପରେ କିନି ଆମେ କିଚେନ୍‌କେ ଯାଇଥିଲୁ, ଇଟା ପ୍ରସାଦ ବନାବାର୍ ଲାଗି। ତ ଦେଖୁନ୍, ପୁରୀ ଆଉ ସିମେଇ ବନେଇ ଦେଇଛେଁ। ତ ଇଟା ହଜବେଣ୍ଡ ଏକା ବନେଇଛନ୍, ମୁଇଁ ଅଟା ଟିକେ ଚିଟକିଲି ଆଉ ବେଲି ବୁଲା ଦେଲି ବେଲେ ସେ ବନେଇ ବୁନା ଲାଗଲେ, ପୁରୀ ଛାନିଦେଲେ, ସିମେଇ ବନେଇଦେଲେ। ଆଉ ସେମାନେ ସମସ୍ତେ ଖାଇକରି ଗଲେନ। ଆଉ ତାର୍ପରେ ଇଟା ମୁଇଁ ମୋର୍ ଲାଗି ଆନିଛେଁ ଖାଇବାର୍ ଲାଗି, ଭୋଗ ବି ଲଗେଇଦେଲି ମହାପ୍ରଭୁଙ୍କର୍ନ। ଆଉ ତାର୍ପରେ ଇଟା ଆମେ ପ୍ରସାଦ ପାଉଛୁଁ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜିର ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ତ ଛାଡ଼, ସମସ୍ତେ ଭଲ୍ ଅଛନ୍। ମୁଇଁ ଟିକେ ଯେନ୍ ପ୍ରୋବ୍ଲେମ୍‌ରେ ଥିଲି କିନି ଟିକେ ଭଲ୍ ହେଇଛେଁ ଜଷ୍ଟ ଭଗବାନଙ୍କର ଦୟାରୁ। ତ ଆଜି ହେଇଗଲାନ ଗୁରୁବାର, 3 ନମ୍ବର ପାଲି। ତ 3 ନମ୍ବର ପାଲି ଗୁରୁବାର ଆଜକା। ଆଉ ପହେଲା ଦୁଇ ପାଲି ତ ମୁଇଁ କରି ନି ପାରି, ମୋର୍ ହାଲତ ଟିକେ ବି ଠିକ୍ ନି ଥାଇ, ଅଣ୍ଟା ପ୍ରୋବ୍ଲେମ୍, ଅଣ୍ଟା ବହୁତ ଜୋରେ ପେନ୍ ହଉଥିଲା ମୋର୍। ଆଉ ଆଜି ଟିକେ ଭଲ୍ ଲାଗୁଛେ, ବେଲେ ଇଟା 4-5 ଦିନ ହେଲାନ ମତେ ଭଲ୍ ଲାଗୁଛେ। ବେଲେ ପୁରାପୁରି କ୍ଲିୟର୍ ତ ନି ହେବାର୍ ତାଲି, ବାକି କାମ୍ ଧନ୍ଦା ଟିକେ ଟିକେ କରି ପାରୁଛେଁ। ପୁରା 15 ଦିନ ରେଷ୍ଟ କଲି, ତାର୍ ପରେ ଯାଇକିରି ଇଟା ଭଲ୍ ହେଇଛେ। କିଛି ବି ନି କରୁଥାଇ ମୁଇଁ, କିଛି କରି ନି ପାରୁଥାଇ, ତଲେ ତ ହେନ୍ତେ ବସି ବି ନି ପାରବାର୍। ତ ଆଜି ପୂଜାଟା କରସିଁ ବୋଇଲି, ଆର୍ ଇ ପାଲି ନ କରି ପାରମି ବୋଧେ, ଆର ପାଲି ତ ନି କରି ପାରେନ। ଆର ପାଲି ଆମେ ଯିମୁ ଡକ୍ଟର ନିକେ ଟିକେ ବାହାରକି, ତ ବୋଇଲେ ଇ ପାଲି କରି ପକାସିଁ ବୋଇଲି। ଆଉ ଲକ୍ଷ୍ମୀ ମାଙ୍କର ପୂଜା ଟିକେ ନାଇଁ କଲେ ଭଲ୍ ନାଇଁ ଲାଗେ। କେନ ଗୁଟେ କାଣା କରୁଛନ୍ ଯେ ସାଉଣ୍ଡ ହଉଛେ, କାଣା କହବ କହ। ତ ପୂଜା ପାଠ ତ କେନ୍ତା କଲି ଯେ ଆପଣମାନେ ଦେଖିଲେନ, ବେଶୀ କିଛି ନି କରିନ, ଯେନ୍ତା ପାରଲି କିନି ଟିକେ ରଞ୍ଚେ କରି ପକାଲି ପୂଜା। ଆଉ ତଲେ ଉଠ ବସ ହେଇ ନି ପାରବାର୍ ବେଲେ ଲକ୍ଷ୍ମୀ ପୂଜା ତ ଆପଣମାନେ ଜାନିଛନ୍ ସମସ୍ତେ, ବହୁତ ଟାଇମ୍ ଲାଗ୍ସି। ଆଉ ପୂଜାଟା ଟିକେ ଭଲ୍‌ସେ ନି କଲେ ଭଲ୍ ବି ନି ଲାଗେ, ବାକି କାଁ କରବ, ଦିହି ପେନ୍ ଅସୁବିଧା ଦେଖିକରି କରବାର୍ କଥା, ଯେନ୍ ପାଲି ଯେନ୍ତା ଚଲୁଥିବା ସେନ୍ତା କରବାର୍ କଥା। ତ ଇ ବର୍ଷ ତ ଭଗବାନ ମୋର୍ ପରୀକ୍ଷା ନଉଛନ୍, କାଣା କର୍ମା କହ। ତ ଆର ବର୍ଷ ଯଦି ଭଲ୍ ହେଇଥିମି ବେଲେ ଫେର୍ ଭଲ୍‌ସେ ପୂଜା କର୍ମି ନ। ତ ଯେନ୍ତା ପାରଲି ଇ ବର୍ଷ ହେନ୍ତା କରିଦେଇଛେଁ ପୂଜା ପୂଜି। ନାଇଁ କରବାର୍ ଅପେକ୍ଷା ହେତ୍କି କଲେ ହେଲେ ଭଲ୍ ବଇଲି ଆଉ କରିଦେଇଛେଁ। ତ ଝୁଟି ଝୁଟା ନି କାଟି ପାରିନ, ନି କାଟିନ। ଆର୍ ଝୁଟି କଟା ବି ତ କେତେ ଟାଇମ୍ ଲାଗ୍ସି ଦେଖସନ୍ ଆପଣମାନେ। ଆର୍ ଝୁଟି ଚାଉଲ୍ ଫେର୍ ବାଟ୍ଲେ ତ ହେଲେ କାଟ୍ମି, ତ ଏତେ କାମ୍ ଧନ୍ଦା ମୁଇଁ ନାଇଁ ପାରବାର୍ ଟିକେ, ଯେତ୍କି ପାରୁଛେଁ ଧୀରେ ସୁସ୍ଥେ କରି କରୁଛେଁ। ହଜବେଣ୍ଡ ତ ମନା କରୁଛନ୍, ବିଲକୁଲ୍ ନାଇଁ କର, ନାଇଁ କର ବୋଲି। ଫେର୍ ଦିହି ଯଦି ନସବା ବେଲେ କେନ୍ତା କର୍ମା ବୋଲିକରି। ଏକ୍ଲିଆ ଲୋକ୍ ଦେଖୁନ୍, ଯେତ୍କି ପାରବାର୍ କଥା ହେତ୍କି କରବାର୍ କଥା। ତ ଏନ୍ତା କରି କରିଛେଁ। ତ ଚାଲୁନ୍ ଆପଣମାନେ ବ୍ଲଗ୍‌ରେ କଣ୍ଟିନ୍ୟୁ ଥାଉନ୍। ମୁଇଁ ଭୋଗ ଟିକେ ବନାସି। ସକାଲୁ ତ ବନେଇଥିଲି ସିମେଇ ଆଉ ପୁରୀ, ସେଟା ବି ହଜବେଣ୍ଡ ବନେଇ ଲାଗଲେ। ମୁଇଁ ଖାଲି ଅଟା ଟିକେ ଚିଟକି ଦେଲି ଆଉ ବେଲି ଦେଲି ନ ପୁରୀ, ବେଲେ ସେ ଛାନି ଛୁନା ଦେଲେ, ସିମେଇ ବନେଇ ବୁନା ଦେଲେ, ମୁଇଁ ଦେଖୁଥାଏଁ ସେ ବନାଲେ। ଯେନ୍ତା ଯେନ୍ତା ବଇଲି ବତାଲି କଲି, ଆରୁ ହେଟା ଭୋଗ ଟିକେ ଲଗେଇଦେଲି। ଆଉ ସିମେଇ ଆଉ ପୁରୀ ଭୋଗ ଲଗେଇ ଦେସି ବୋଇଲି ଯେ, ସିମେଇ ଭୋଗ ଲଗାସନ୍ କି ନି ବୋଲି ମତେ ପଚରଉଥିଲେ। ବାକି ମୁଇଁ ତ ନାଇଁ ଜାନି, ଲଗଉଥିବେ ବୋଇଲି ଆଉ ଲଗେଇ ଦେଇଛେଁ। ତ ଆପଣମାନେ ବତାବେ ଲଗାସନ୍ କି ନି ଯେ, ଯେନ୍ ମାନେ ଜାନିଛନ୍। ତ ହଜବେଣ୍ଡ ବୋଲୁଥିଲେ, ନାଇଁ ଲଗନ୍ କେଁ ଯେ ସିମେଇ ଭୋଗ ବୋଲୁଥିଲେ ଯେ, କାଁ ହେଲା ଯେ ନାଇଁ ଲଗାବେ, ହେଟା ତ ବି ବନିଛେ ଗୁରସ୍‌ରେ ବୋଇଲି ଆଉ ଲଗେଇଦେଲି। ଆଉ ସମସ୍ତେ ଖାଇ ଖୁଆ କରି ଭୋଗ ଅଛନ୍ ହେଟା। ଆଦର୍ଶ ତ ଘରେ ଅଛେ, ଆଜି ନି ଯାଇ କ୍ଲାସ୍, ତାର୍ ଆଜ୍ ଛୁଟି ଅଛେ ତାରଟା। ଆଉ ହଜବେଣ୍ଡ ଡ୍ୟୁଟି ଗଲେ, ଆଉ ମୁଇଁ ରନ୍ଧା ବଢ଼ା କରସି। ତ ବ୍ଲଗ୍‌ରେ କଣ୍ଟିନ୍ୟୁ ଥୁନ୍, ଆଜିର ବ୍ଲଗ୍ ଛୋଟଟା ଗୁଟେ କର୍ମା। ତ ଚାଲ, କାଣା କାଣା ରାନ୍ଧମି ଯେ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବେଲେ ରାନ୍ଧି ରୁନ୍ଧା ସାରଲେ ଦେଖାମି ବୋଲନ୍ ତ। ଆଉ ହେଟା କାଣା କି ସେୟାର କରବି, ବେଶୀ କିଛି ନି ବନେନ ହେନ୍ତା। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଥ। ଆଲୁ, ମଟର, ଫୁଲକୋବି ସବୁ ମିଶେଇକରି ତରକାରୀ କରିଦେମି ବୋଲଛେଁ, ସନ୍ତଲା ବାଗିର୍। ତ ଫ୍ରେଣ୍ଡସ୍, ଇଆଡ଼େ ଦେଖୁନ୍, ଇଟା ମୋର୍ ତରକାରୀ ରେଡ଼ି ହେଇଗଲାନ। ଆଉ ଫୁଲକୋବି, ଆଲୁ, ମଟରର ମିକ୍ସ ତରକାରୀ। ମୂଲା ବି ଟିକେ ପକେଇ ଦେଇଛେଁ, ବାଇଗଣ ଟିକେ, ଆଉ ତରକାରୀ ବନେଇ ଦେଇଛେଁ। ଆଉ ଇଆଡ଼େ ଇଟା ଭାତ୍ ହଉଛେ। ତ ଭାତ୍ ସବକିରନୁ ଲାଷ୍ଟକେ ବନାଲି, ଥଣ୍ଡା ହେଇଯାଏସି ନହେଲେ ବୋଲିକରି। ଆଉ ଇଟା ଡାଲି ଅଛେ ଆଉ ଟମାଟର ଖଟା। ଆଉ ତିନ୍ ଜଣ ଅଛୁଁ ଇହାଦେ, ବେଲେ ବେଶୀ ତୁନ୍ ଶାଗ୍ ନାଇଁ ରାନ୍ଧି, ଯେତ୍କି ବି ରାନ୍ଧିଛେଁ ଇଟା ଆମକୁ ସଫିସିଏଣ୍ଟ ହେଇଯିବା। ଆଉ ଆଦର୍ଶ ତ ଖଟା ବି ନି ଖାଏ, ବେଲେ ହେଥିର୍ଲାଗି ଖଟା କମ୍ ପୁରା ବନେଇଛେଁ। ଦୁଇ ଜଣ ଖାଏମୁନ ଆମେ ଖାଲି, ହଜବେଣ୍ଡ ଆଉ ମୁଇଁ। ତ ଆଜିର ରନ୍ଧାବଢ଼ା ଇଟା ଥିଲା, ବେଶୀ କିଛି ନି କରିନ। ଆଉ ଇଟା ସକାଲେ ବନେଇଥିଲି ପୁରୀ, ହେତ୍କି ଅଛି ହେଟା। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖୁନ୍, ପୂଜାପୂଜି ସରଲାନ, ରନ୍ଧାବଢ଼ା ସରିଦେଲି ଆଉ ଭୋଗ ଭୁଗା ଲଗେଇଦେଲି। ତ ଚାଲୁନ୍, ଆଜିର ବ୍ଲଗ୍କେ ଇନ ଏକା ଏଣ୍ଡ କରମାନ, ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖାମା। ଆଜିର ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗିଛି ତ ଲାଇକ୍ ଗୁଟେ କରବେ, ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। ଚ୍ୟାନେଲ୍ରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ। ଆଉ ବେଶୀ କିଛି ତ କରି ନି ପାରି, ମୋର୍ ଦ୍ୱାରା ଯେତ୍କି ହେଲା ହେତ୍କି କରିଛେଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନ ଏକା ଏଣ୍ଡ କରୁଛେଁ, ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖାମା। ଆଜି ଲାଗି ମୁଇଁ ରହିଲି, ଟାଟା।